ଏଟା ଦେଖୁନ୍ ଫ୍ରେଣ୍ଡସ୍, ଏଟା ଗୁଟେ ମୁଇଁ ହୋଲିର 2 ନମ୍ବର ପାର୍ଟ ତାର୍ ମାନେ ଭିଡିଓ ବନେଇଛେଁ, ଆଉ ଗୁଟେ ତ ମୁଇଁ ଦେଇ ସାରଲିନ। ଇଟା ଖାଲି କାଣା କି ହୋଲିର ସ୍ପେଶାଲ ରନ୍ଧାବଢ଼ା କାଣା କାଣା ହେଇଛେ ଯେ ସବୁ କିଛି ଆପଣମାନଙ୍କର ସାଙ୍ଗେ ସେୟାର କରମି, ଆଉ କାଣା କାଣା ହେଇଛେ ଯେ ବି ସବୁ କିଛି ସେୟାର କରମି। ତ ଆଗକେ ଭିଡିଓଟା କଣ୍ଟିନ୍ୟୁ କରୁନ୍, ତ ଜାନିପାରବେ କାଣା କାଣା ଆମେ କରିଥିଲୁ ଯେ। ଆଉ ଏଟା ଦେଖୁନ୍, ଚୁଲ୍ହି ରନ୍ଧା ହଉଛେ ଭାତ୍, ଆଉ କେଡ଼େ ବଡ଼ ଗଞ୍ଜରେ ରନ୍ଧା ହଉଛେ ଦେଖୁନ୍। ଇଟା ସମସ୍ତେ ଗୁଟେ ଠାନେ ରାନ୍ଧିକରି ଖାଏମୁ, ହୋଲି ସ୍ପେଶାଲ ଇଟା ହଉଛେ। ତ ଇଟା ନାନୀ ରାନ୍ଧୁଛନ୍, ଚୁଲ୍ହି ଭାତ୍ ରାନ୍ଧୁଛନ୍। ତ ଗ୍ୟାସ୍‌ରେ ଏଡ଼େ ବଡ଼ ଗଞ୍ଜ ବସାଲେ ଭଲ୍ ବି ନି ହୁଏ, ଆଉ ଲେଟ୍ ବି ଲାଗ୍‌ବା। ତ ସେଥିର୍ଲାଗି ବୋଲି ଇଟା ଚୁଲ୍‌ରେ ରାନ୍ଧୁଛନ୍ ଭାତ୍‌କେ। ଆଉ ଇଟା କିନି କେତେ 3 କେଜି କି କେତେ ଚାଉଲ୍ ଲଗା ହେଇଥିଲା, ଆଉ ସେଥିର୍ଲାଗି ବଡ଼ ଗଞ୍ଜ ବସା ହେଇଛେ ଆଉ ଚୁଲ୍ହି ବି ରନ୍ଧା ହେଇଛେ। ତ 3 କେଜି କେତେ ଚାଉଲ୍ ଲଗେଇଛେ, ମୁଇଁ ପୁରା ନି ସୁର୍ କରବାର୍ କେତେ ଲଗେଇଛନ୍ ଯେ, ଆଉ ମୁଇଁ ନି ଜାନି ବି କେତେ ଲଗେଇଥିଲେ ଯେ। ତ ଫ୍ରେଣ୍ଡସ୍, ଭାତ୍ ବି ହଉଛେ ଦେଖୁନ୍, ଆଉ ତୁନ୍ ତୁନା ଭିତରେ ତାର୍ ମାନେ ଗ୍ୟାସ୍‌ରେ ରନ୍ଧା ହେବା, ଆଉ ଭାତ୍ ଖାଲି ଚୁଲ୍ହି ରନ୍ଧା ହେବା। ତାରପରେ ଇଟା ଦେଖୁନ୍, ହୋଲି ଖେଲି ସାରଲେ ଛୁଆମାନେ, ଆଉ କେଣ୍ଡିକେ ଇଟା ପୁରା ରଙ୍ଗ ମଖେଇ ଦେଇଥିଲେ। ତ ଇଟା ଗୁଧଉଛନ୍ ଫିର୍ ଦୁହି ଜଣ ରକି ବିକି। ପହେଲା ତ କେଣ୍ଡିକେ ରଙ୍ଗ ମଖେଇଥିଲା ବିକି, ଆଉ ଇଟା ଗୁଧେଇ ଦଉଛେ ଫେର୍। ଆଉ ଇଟା କାଣା କି ସେମ୍ପୁ ସୁମ୍ଫା ସବୁ ଲଗେଇ କରି ପୁରା ରେତି ରେତିନ ତାହାକେ ଯେନ୍ତା ମୁଇଁ ଗୁଧାଲି, ତାମେ ବି ହେନ୍ତା କେଣ୍ଡିକେ ଗୁଧେଇଛେ। ତ ତାମେ କେଣ୍ଡିକେ ଗୁଧେଇ ସାରଲା ପରେ ମୁଇଁ ତାହାକେ ଗୁଧାଲି, ବାକି ମୁଇଁ କିଛି ବି ହେନ୍ତା ଭିଡିଓ ନି କରି। ତ ତାମେ ବି ଦେଖୁନ୍ କେତେ କଲର୍ ମାଖିଛେ ଯେ ପୁରା ଲାଲ୍ ଦିଶି ଯାଉଛେ ବିକି। ଆଉ ଏଟା କେଣ୍ଡିକେ ଗୁଧେଇ ସାରଲା ପରେ ଫିର୍ ଟାଇସନ୍‌କେ ଗୁଧାଲି, ବାକି ମୁଇଁ ଟାଇସନ୍ वाह, क्या दिख रहा है, गजब है दादा। ରଙ୍ଗ ମାଖି କରି ଖତରା ଲୋକ। ମାଂସ ଭୟାଟା ଟିକେ ଦେବ ଦାଦା। ଦେଇପାରେ ନାଇଁ ଦେଇପାରେ ବି, ମୋର୍ ମନକେ ଲାଗଲେ ଦେମି। ନା, ଦେବ, ଦେବ ହିଁ ଦେବ। କିଛି ନାଇଁ ହୁଏ ସେ ମାଂସର। ଇଆଡ଼େ ଚର୍ବି ଅଛେ, ଚର୍ବି। ନେ, ହୁନ୍, ହୁନ୍ କିନି ପ୍ରେସର କୁକର ଥି ଦେବି। ଭଜା ଖାଇମୁ, ଭଜା। ଜୁଏ ନାଇଁ ଜାନବୁ, ହେନ୍ତା ଟିକେ ଟିକେ ଘାଟୁ ଥା। ବେଶ। ଚୌକି ନ ବସ। ସମଝି। ଏ କାଣା ଟିକେ ବଡ଼। କିଛି ନାଇଁ, ସେ ତେଲ୍ କଢ଼େଇ ଆସୁ। ବେଲେ ତେଲ୍ କଢ଼େଇ ବି ଦେଖାମା। ତେଲ୍ ହେଇଛେ ବେଲେ ତେଲ୍ ଅଛି। ଇଟା ଯୁଡ଼େ ମେଦାନ ଭାତ। ପାଗ ବସିଛେ ହାଁଡ଼େ। ହାଁଡ଼େ ଭାତ। ହାଁଡ଼େ ଭାତ ହେଇଛେ, ହାଁଡ଼େ। ନାଇଁ। ଏ କାଣା? ଇଟା ଏ ଖଟା, ଖଟା। ଇସ୍, ଖତରା ଦିଶୁଛି। ବାଟ, ବାଟି ଦିଅ। ନା, ନା। ମାଂସ ଟିକେ ଦେବ, ମାଂସ। ଲାଗାଡ଼ି ବଦାମ ବାଡ଼ି। କେଣ୍ଡି ବାବୁ, ଆମର ଟାଇସନ ବାବୁ ଖାଉଛନ୍। ଟାଇସନ ବାବୁ, ହୋଲି ସ୍ପେଶାଲ ତମେ ଇଟା ଖାଉଛ? ତମେ ଇଟା ଖାଉଛ? ରୁଟି ଖାଉଛ? ହୋଲି ସ୍ପେଶାଲ ରୁଟି ଖାଏସନ୍? ଆମେ ମାଂସ ଖାଇମୁ, ଆମେ ମାଂସ। ଇହା ଦେଖ। ଟିକେ ଓଡ଼ ଦେଖମା। ହେଟା କାଣା ମିଶି ଯାଉଛି। କାଣା? ଗୁଡ଼। ଗୋଡ଼, ଗୋଡ଼। ହାଡ଼, ହାଡ଼ ବିନ୍ଧୁ। ଗୋଡ଼ ହାଡ଼। ଆର୍ 3 ମାସ୍ ହେଲେ ଗଲେ, ଏଇ ତ ପୁତୁରା ହେବା। ଆର୍ 3 ମାସ୍‌ରେ ନି ଖାଏମି, ନି ଖାଏମି, ନି ଖାଏମି ବୋଲବା। ଗୋଡ଼, ଗୋଡ଼। ପୁତୁରା ଗୁଟେ ପରେ ହେବା, ସବୁ କହୁଛନ୍। ଦେଖ ନ ଭଜା, ଦେଖ ନ ଭଜା ମାଂସ ଖେଇ ନଉଛନ୍। କଲେ କଲେ, କଲେ କଲେ ଭଜା ମାଂସ କୁଟି ନଉଛନ୍। ନାଇଁ ହେଲେ ବି ଆମେ ଖାଏମୁ। ଭଜା ମାଂସ ଦେଇ ନଉଛ ଉଲ୍ଟି କରି ବଲ। ମତେ ଟିକେ ଦିଅ। ନାଇଁ ଦେବ ଗୋ ଦାଦା। କାଁ ହେଲେ ଗୋ? ନାଇଁ, ରାନ୍ଧି ଲାଗଦ ହେଲେ। ରାନ୍ଧା ଯାକ ଭେଲ ଯେ। ଇସ୍। ଆପ୍ ଚୁପ୍ ଚୁପ୍ ଅଛି। ଯୋ ଭିତରକୁ। କଣ୍ଟୁ ବାବୁ, ତମର ସ୍ପେଶାଲ କିଛି ନୁହେଁ? ତମର ସ୍ପେଶାଲ କିଛି ନାଇଁ ନ? ହେଁ? ତମର କିଛି ନାଇଁ ନ? ହେଁ? କ୍ୟାଣ୍ଡି, ତୁଇ କିଛି ନା ଖାଉ। ଭାତ ଖାଇବୁ, ମମି ଘରକେ ମାଗିଦେମି, ହେଲା? ଆଜିର୍ ସ୍ପେଶାଲ୍ ହଉଛେ ମଟନ୍, ଚିକେନ୍ ତ ନାଇଁ, ଭାତ, ଖଟା, ଗୁଡ଼, ସବୁ କିଛି ହଉଛି। ଏଟା ପେନ୍ ବସା ହେଇଛି। ହେଲା ନା? ହଁ? କେତେବେଲେ ହେବା? କେତେବେଲେ ହେବା? ଏଇଟା ପାଏନ୍ ବାହାରୁଛେ, ଦେଖୁଛି। ବୋଇଲେ ଆର୍ କେତେବେଲେ କଣ? ମନେ ବେଲେ ହେବା। ମନେ ବେଲେ ତ ଟାକି ନା ହୁଏ। ଏ ପାଏନ୍ ବାହାରୁଛେ। ଏ ପାଏନ୍ ଅଟଲା କେନ? ଖଜୁର ପେରି ଦେଖେଇ ଟପ ଟପ। ଆଉ ଇଟା ଦେଖୁନ୍, ରନ୍ଧାବଢ଼ା କାଣା କାଣା ହେଇଛେ ଯେ, ଭାତ୍, ଦାଏଲ୍, ଖଟା, ଶାଗ୍ ଆଉ ପାପଡ଼, ବରି, ଦୁଇ ତିନ୍ ପ୍ରକାରର ବରି ବି ଛାନିଥିଲୁ। ଆଉ ଆଲୁ ଭର୍ତ୍ତା ବନେଇଥିଲୁ, ମାଂସ। ତ ମାଂସ ଆଉ ଆଲୁ ଭର୍ତ୍ତା ନି ଖାନ୍। ଇଟା ମୋର୍ ଶଶୁର୍ ଲାଗି କଢ଼ା ହେଇଥିଲା। ତ ତାମେ ନି ଖାନ୍, ତାକର୍ ଟିକେ ଡାଇବେଟିସ୍ ଅଛେ, ତ ସେଥିର୍ଲାଗି ଆଲୁ ନି ଖାନ୍। ତ ତାମେ ଆଲୁ ଭର୍ତ୍ତା ନି ଖାଏବାର୍, ଆଉ ମାଂସ ବି ନି ଖାନ୍, ମାଛ ମାଂସ କିଛି ବି ନି ଖାନ୍। ତ ତାକର୍ ଲାଗି ଇଟା କଢ଼ା ହେଇଥିଲା, ତ ଇଟା ମୁଇଁ ଟିକେ ଦେଖେଇ ଦେଇଛେଁ। ଆଉ ତାର୍ପରେ ଇଟା ଦେଖୁନ୍, ଆଗ୍କେ ଆଗ୍କେ ଫିର୍ କାଣା କାଣା ହଉଛେ ଯେ। ତ ଫ୍ରେଣ୍ଡସ୍, ଆଉ ଇଟା ଦେଖୁନ୍, ଆମର୍ ଘରକେ କୁନୁଆ ବି ଆସିଛନ୍। ଇଟା ଗୁଟେ ନାନୀ ଅନ୍, ଆଉ ଇଟା ମୋର୍ ମାମୁଁ ଶଶୁରର ବହ। ତ ଆସିଛନ୍ ଆମର୍ ଘରକେ, ଇଟା ଖାଏବାର୍କେ ଆମେ ଡାକିଛୁଁ। ତ ଇଟା ହେଇଯାଇଥିଲାନ କେତେ, 1:30 କି କେତେ ବାଜି ଯାଇଥିଲାନ, 1 କି 1:30। ତ ଇଟା ଆସିଛନ୍ ଖାଏବାର୍କେ, ଆଉ ଇଟା ଆମେ କଥାବାର୍ତ୍ତା ଫିର୍ ହଉଛୁଁ। ତାର୍ପରେ ଇଟା ସବୁ ଜିନିଷ୍ ରେଡ଼ି ହେଇ ସାରଲା ପରେ ଇଟା ଦେଖୁନ୍ ମଟନ୍ ହେଇଗଲାନ। ଆଉ ସବୁ ସାରଲା ପରେ ଇଟା କଢ଼ା ବଢ଼ା ଫିର୍ ଚାଲିଛେ। ଆଉ ଦେଖୁନ୍ ଇଟା ଦନା ମାନଙ୍କୁ ବହୁତ୍ ଲୋକ୍, ବହୁତ୍ ଲୋକ୍ ବେଲେ କାଣା 10, 12, 15 ଜଣ ହେଇଗଲୁ, ତ ସେଥିର୍ଲାଗି ଖଲି ଦନାରେ କରାହେଇଛେ। ଖଲି ଦନାରେ କରିଦେମା ବୋଇଲେ, ଆଉ ଇଟା ଖଲି ଦନା ଥିନ୍। ଆଉ ଇଆଡ଼େ ରିମା ଫେର୍ ପାପଡ଼ କାଁକାଣା ଛାନୁଛନ୍, ବରି ପାପଡ଼ କାଁକାଣା ମାନେ। ତ ଇଟା ଦେଖୁନ୍, ଛୁଆମାନଙ୍କର୍ ଲାଗି ଇଟା ପହେଲା ମାଂସ କାଢ଼ି ଦଉଛନ୍ ନାନୀ। ତାର୍ପରେ ଇଟା ଦେଖୁନ୍, ଛୁଆମାନେ ଖାଇ ବସିଛନ୍, ତ ନାନୀ ବି ଦେଇ ଲାଗୁଛନ୍। ଆଉ ଇ ନାନୀ କିନି ବରଗଡ଼ର ଅନ୍, ମୋର୍ ମାମୁଁ ଶଶୁରର ବହ ଅନ୍। ଆଉ ଇଟା ତାକର୍ ନିନି, ବାବୁ ଗୁଟେ, ଆଉ ଯାର୍ ଘରକେ ଆସିଥିଲେ ତାକର୍ ବଡ଼ମା ଘର୍, କାଣା କି, ହଁ, ତାକର୍ ବଡ଼ମା କି କାଣା ଲାଗସନ୍, ମୁଇଁ ମାଉସୀ କି ବଡ଼ମା, ତ ତାକର୍ ଘରକେ ଆସିଥିଲେ, ତ ତାକର୍ ଘର ବାବୁଟେ ବି ଆସିଛନ୍। ତ ତିନି ଜଣ ଇଟା ଖାଇ ବସିଛନ୍। ଆଉ ତିନି ଜଣକୁ ଦଉଛୁଁ ଖାଇବାର୍କେ, ପହେଲା ଛୁଆମାନକୁ। ଆଉ ଇଟା ଦେଖୁନ୍, ସବୁ ଛନାଛୁନି ବି ହେଇଗଲାନ, ବରି ବୁରା ସବୁ। ତାର୍ପରେ ରକି ବିକିକେ ବି ଖାଇବାର୍କେ ଡାକିଦେଲି, ଛୁଆମାନକର୍ ସାଙ୍ଗେ ଏକା ସାଙ୍ଗେ ଖେଇଦେବ ଆସ ବୋଲି। ତ ଇଟା ରକି ବିକି ବି ଏକା ସାଙ୍ଗେ ଖେଇ ବସିଛନ୍। ସେ ନିନି, ବାବୁମାନେ ଆଉ ସମସ୍ତେ ଇଟା ଛୁଆମାନେ ଖାଇ ବସିଛନ୍। ପହେଲା ଛୁଆମାନକୁ ଖେଇଦିଅ ବୋଇଲୁ। ଆଉ ଇଟା ଦେଖୁନ୍, ଫିର୍ ରଙ୍ଗ ଟିକେ ଟିକେ ମଖେଇ ଦେଇଛନ୍। ତାର୍ପରେ ଛୁଆମାନେ ଖେଇ ସାରଲେ, ଦାଦା ନି ଖେଇ ଆମର୍ ଘରେ, ଦାଦା ଯାହାର୍ ଘରକେ ଆସିଥିଲେ କିନି, ସେ ଘରନ ଖେଇଦେମି ବୋଇଲେ। ଆଉ ଦାଦା କିଛି ବି ଆଇଁଷ ନି ଖାନ୍ ଆଏଜକା ଶନିବାର ଦିନ, ତ ନି ଖେନ ମୁଇଁ ବୋଇଲେ। ଆଉ ଇଟା ନି ଖାଇଲେ ତ ନାନୀ, ଇଟା ନାନୀ, ମୁଇଁ, ରିମା, ସମସ୍ତେ ଇଟା ନାନୀ, ମୋର୍ ଶାଶ୍, ନିନି, ସମସ୍ତେ ଇଟା ଖାଇ ବସିଛୁଁ ଏକା ସାଙ୍ଗେ। ବାକି ସମସ୍ତେ ଖାଇ ସାରିଥିଲେ ନ। ତ ଇଟା ଆମେ ଖାଇ ବସିଛୁଁ। ଦେଖୁନ୍, ଆମର୍ଟା ଇଟା କାଣା କି ମଟନ୍ ହେଇଛେ, ଦାଏଲ୍, ଖଟା, ଶାଗ୍, ଭାତ୍ ଆଉ ବରି ଭଜା, ପାପଡ଼। ତାର୍ପରେ ଇଟା ଦେଖୁନ୍, ସବୁ ଖାଇ ପିଇ ସାରଲୁଁ ଆଉ ଟିକେ ରେଷ୍ଟ ନେଲୁଁ। ଟିକେ କାଣା 4 ବାଜିଥିଲା, ଆଉ ଇଟା ପଲାମୁ ନ ବୋଇଲେ ସେ ଘରକେ, ଯେନ୍ ଘରକେ ଆସିଥିଲେ, ତ ଇଟା ନେଇ ଦେବାର୍କେ ଇଟା ବାବୁ ନେଇ ଦଉଛନ୍, ତ ଇଟା ପଲଉଛନ୍ ନାନୀ ଘରେ। ତାର୍ପରେ ଇଟା ଦେଖୁନ୍, ପଲେଇ ଯାଉଛନ୍ ନାନୀ ଘରେ। ତ ବହୁତ ବଢ଼ିଆ ଲାଗୁଥିଲା, ଯେନ୍ତା ହେଲେ କୁନୁଆଟେ ଆସିଥିଲେ କିନି ଭଲ୍ ଲାଗ୍ସି। ଆଉ ଇଟା ଦେଖୁନ୍, ସେ ନାନୀ ଘରେ ପଲେଇ ସାରଲା ପରେ ଇଟା ଆମର୍ ମୁନଗା ନେଇଛନ୍, ଘିନି ଆସିଛନ୍, ଯେନ୍ଟା କି ସଜନା ମୁନଗା। ତ ନି ଖାଉଁ ଆମେ ବି, ତ ସେଟାକେ ବିକି ଦେସୁଁ। ତ ଇଟା ସେମାନେ କାଟି ଦେସନ୍ ଗଛ୍ ଉପରୁ, ତାର୍ ମାନେ ଡେହି ମାନକୁ କାଟି କାଟି ଦେସନ୍। ତ ଆମେ ଇଟା ତଲେ ବେଟି କରି ଗଦାସୁଁ, ଆଉ ସେମାନେ ତାର୍ ପରେ ଯେ ଓଜନ କରସନ୍। ତ ଇଟା ବେଟୁଛୁଁ ତଲେ ଥେଇକରି, ଆଉ ଉପରେ ସେମାନେ କାଟୁଛନ୍। ତ ତ ସିଆଡ଼େ ଫେର୍ ବେଟି ବୁଟା ସାରଲୁ କି ଇଟା, ଇଆଡ଼େ ଫେର୍ ବାବୁ ବି ନି ଥେଇ, ରକି ବରପାଲି ଯାଇଥିଲା, ଆଉ ତାର୍ ବାପା ବି ଭୁଜି କରି କରି ନି ଆସିଥେଇନ। ଆଉ ଇଟା କିନି 5 ବାଜି ଯାଇଥିଲାନ। ତ ଫେର୍ ଡାକଲୁ ଫୋନ୍ କରି କରି, ଆସ, ମୁନଗା କାଟି ଆଇଛନ୍ ବୋଲି। ତ ଆସଲେ ବାବୁ ବି ଆଉ ତାର୍ ବାପା ବି, ଆଉ ତ ସମସ୍ତେ ଇଟା ବେଟୁଛୁଁ। ଆଉ ଏକଲା ବି ନି ହୁଏ ଇ କାମଟା, ଏତ୍କିଟେ ତୁଲି ତୁଲି ତାର୍ ମାନେ ଗଦାବାରଟା କି ବେଟି କରି ବହୁତଟେ ଲେଟ୍ ଲାଗ୍ସି। ଆଉ ଇଟା କିନି ଚାରଟା ଗଜର ମୁନଗା ତୁଲୁଛୁଁ, ବେଟୁଛୁଁ। ତ ସେମାନେ ଇଟା ଗଜ ଉପରେ ଖାଲି ଡେହିଟାକ କାଟି ଦେସନ୍ ଆଉ ପକେଇ ଦେସନ୍, ତ ଆମେ ସମସ୍ତେ ଇଟା ବେଟି କରି ଗଦାସୁଁ। ତ ଇଟା ଦେଖୁନ୍, ଚାରି ମେ ପିଲା ଆମେ ଲାଗି ପଡ଼ିଛୁଁ ବେଟବାର୍ ଥି। ଆଉ ସମସ୍ତେ ନ ବେଟି ବୁଟା ଲାଗଲେ। ଆଉ ଇଟା ଦେଖୁନ୍, ସବୁ ଡେହି ମାନକୁ ଏନ୍ତା ପକେଇ ଦଉଛନ୍। ଏନ୍ତା ଡେହି କାଟି କାଟି କରି ପକେଇଦେଲେ ଫେର୍ ଘେ ଏବା ବର୍ଷକେ ପୁରା ଇଟା ହେଇଯାଇଥିବା ଆଉ ଫେର୍ ଫଲଟା ଫଲବା ମୁନଗାଟା। ତ ହେନ୍ତା କରି ସବୁ ବର୍ଷ କାଟି ଦେସୁଁ ଆଉ ବିକି ଦେସୁଁ ସବୁକେ। ତାରପରେ ଇଟା ଦେଖୁନ୍, ଓଜନ କରବାର୍କେ ଇଟା ଭରୁଛନ୍। ତ ଇଥିରେ ବହୁତ ବଢ଼ିଆ ପଇସା ବି ମିଲି ପାରସି। କେନ୍ ବେଲେ ଇଥିରେ କିଛି ସାର୍ ଦିଆ ନି ଲାଗି କି ଔଷଧ ଦିଆ ନି ଲାଗି କି କିଛି ବି ନାଇଁ। ଖାଲି ଗଛଟା ଯଦି ବଞ୍ଚିଗଲା, ପାଏନ୍ ଟିକେ ଦେବାର୍କେ ପଡ଼ସି ବଞ୍ଚିବାର୍ ତକ୍। ତ ପୁରା ସହଜ ଜିନିଷ୍ ଏ, କେନ୍ ବେଲେ କିଛି ବି ଇଥିରେ ମେହନତ ବି ନି ଲାଗେ। ତ ଏନ୍ତା କରି ଇଟା ପଇସା ବି ହେବା, ଆଉ କିଛି ବି କାମ୍ ବି ନି ଲାଗେ, ଖାଲି ଯେନ୍ଟା କି ବେଟବାର୍ ଲାଗି କାମ୍ ପଡ଼ସି। ହେତ୍କି ବି ନି କଲେ ପଇସାଟା କାଣା ସୋଜ୍ ଆସ୍ବା କେଁ? ତ ଇଟା ଭରୁଛନ୍ ଓଜନ କରବାର୍ ଲାଗି ସବୁକେ ଏକା ସାଙ୍ଗେ। ଆଉ ସବୁକେ ହେନ୍ତା କରି ଗଦେଇ ଦେଇଥିଲୁ, ତ ସେମାନେ ତାକର୍ କଣ୍ଟା କୁଣ୍ଟି ଆନିକରି ଇଟା ଫେର୍ ଓଜନ କରୁଛନ୍। ଆଉ ଇଟା ପାକେଟ୍‌ରେ ଭରିଦେବେ ଆଉ ହେନ୍ତା କରି ସାଙ୍ଗେ ସାଙ୍ଗେ ଓଜନ କରିଦେବେ। ଆଉ ସେଟା କିନି ଇ ଗୁଟେ ଜାଗାରେ ଇଟା କେତେ କେଜି, 30 କେଜି କେତେ ହେସି ବୋଲି କହୁଥିଲେ। ସତେ ବି ସେମାନେ ଜାନିଛନ୍ ହେସି ବୋଲି। ତ ଇଥିରେ ବି ସତେ 29 କେଜି କି କେତେ ଇଟା ହଉଥିଲା। ଆଉ ଇଟା ଅନ୍ଧାର ଅନ୍ଧାର ଟିକେ ହେଇଯାଇଥିଲାନ ପୁରା। ତ ଫ୍ରେଣ୍ଡସ୍, ଇଟା ଦେଖୁନ୍, ଅନ୍ଧାର ହେଇଯାଇଥିଲାନ, ଆଉ ଗାଧି ଗୁଧା କରି ମୁଇଁ ଇଟା ନାଇଟିଟାକ ପିନ୍ଧି ଦେଇଛେଁ। ଆଉ ପୁରା ଏନ୍ତା କାମ୍ କରଲେ ତ ଅଥା ଲାଗ୍ସି ଆଉ ଗହଦି ଯାଏସି, ବହୁତଟେ ବି ଗରମ ଲାଗୁଥିଲା। କାଣା କି ଏଜକା ଯେନ୍ଟା କି ମୁଇଁ ଭିଡ଼ିଓ ବନେଇଛେଁ। ତ ସମସ୍ତେ ଫେର୍ ମୁନଗା ବେଟି ବୁଟା ସାରଲୁ ଆଉ ଏଟା ଗାଧି ଦେଲୁ। ବହୁତଟେ ଗରମ, ପୁରା ଗହଦି ଯାଇଥିଲାନ। ତ ଫ୍ରେଣ୍ଡସ୍, ଆଜିର୍ ଭିଡ଼ିଓ ଏତ୍କି ହିଁ ଥିଲା। ଭିଡ଼ିଓ ଭଲ୍ ଲାଗିଥିବା ବୋଲି ଆଶା କରୁଛେଁ। ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବେ ଆଉ ଚ୍ୟାନେଲ୍‌କେ ଆମର୍ ସବସ୍କ୍ରାଇବ୍ କରିଦେବେ। ତ ଫେର୍ ଦେଖା ହେମା ଆଉ ଗୁଟେ ନୂଆ ଭ୍ଲଗ୍‌ରେ। ତ ସେତ୍କି ବେଲ୍ ତକ୍ ରହେଲି, ନମସ୍କାର।